ଜୁହାର, ଜୟ ମା ସମଲେଇ, welcome back to our new vlog। ଆପଣମାନେ କେନ୍ତା ଅଛନ୍? I Hope କି ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଇଟା ଟାଇମ୍ ହେଇଗଲାନ 4 ବେଲବୁଡ଼ା। ଆଉ ଇଟା ଆମେ ବାବୁକେ ହସ୍ପିଟାଲ ନେମୁ ଏଖେନ୍। ଏଇଟା ଆମେ ବାବୁ ରେଡି ହେଇଯାଇଛୁଁ, ହସ୍ପିଟାଲ ନେମୁ ବାବୁକେ। ଥଣ୍ଡା ହେଇଛେ ନା ବେଟା? ହଁ, ବଜା ଦେଖି ଯିମା, ବଜା ଦେଖି ହସ୍ପିଟାଲ ନେ। ଦେଖ ବାବୁ, ଏଇ କାଣା ଦେଖୁଛୁ? ହେଁ? ଗାଡ଼ି। ଭଲ୍ କରିଛୁ। ଦେଖ, ଛୁନୁ। ଆଦେ, ବାବୁ। ପଡ଼ିଯିବ, ପଡ଼ିଯିବ। ଛୁନୁ, ଉତରି। ୟା, ୟା, ପୁଚୁଂ, ଆଇସା। ହିୟୋ। ଏଇଟା ଆମେ ଯାଉଛୁଁ, ଏଇଟା ବାବୁର ସ୍ୱେଟର ଧରିଛେଁ, ରୁମାଲ। ସ୍ୱେଟର କେ ନି ପିନ୍ଧଲା। ବାବୁ। ୟା। ଚଲ। କାଣା? ଆଉ ଚପଲ କାଁ କରବୁ? ଆଜି ଚାପୁଛି ତ ମାଇ ଦି ଦେଖ। ଯା ତ ହେଟା ଆନବୁ ଯା ହେଟା। ହେଟା ଆନି ଆନବୁ ଯା। ହସ୍ପିଟାଲ ଇଟା କେନ୍ ଆଉଛନ୍? ଔଷଧ ପରା ଖୁଆଇଛେ ଏଖେନ୍। କାଲ୍ ନୁ ଖୁଆଉଛୁଁ ଯେ ନି ଛାଡ଼ବାର୍। ରେ ବାବୁ। ହେଁ? ହାତୀ ଟିକେ ଦେଖମା। ମୁଇଁ ଏଖେନ୍ ଯାଉଛେଁ, ଗାଡ଼ି ବହରାଯିବ ବୁଲି ଯିବି। ବାବୁ। ଏ ବୁଆ, କେନ୍ ଗାଡ଼ି ଦେଖିକି ଯିସୁ ଆରେ? ପଲା ରେ। ଓଇ। ଏଇଟା ଆମେ ପଲେଇ ଆସିଲୁ ଆମର ସରିପାଲିର ହସ୍ପିଟାଲ। ଏଇଟା ବାହାର ସାମ୍ନାଟେ। ଏଇଟା ବାବୁକେ ଢୁକେଇଥିଲୁ ତ ସେ କାନ୍ଦଲା ବହୁତେ ବୋଲି ମୁଇଁ ବାହାରେ ବାହାରି ଗଲି। ତାର ବାପା ଭିତରେ ଅଛନ୍, କଥା ଲାଗୁଛନ୍। ହଁ। ସେ ଦେଖ, ଫୁଲ ଗଛ ଦେଖ, ଫୁଲ ଗଛ ନା? ଘିସିପି ଦେଖ, ଭାଦେ, ନେ, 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 ନେ। ହଁ? ପାଖକେ ଯିମା? ନି ଯାଉଁ। ହଁ। ଟେମ୍ପୁ ଗାଡ଼ି ଦେଖ ତ, ଟେମ୍ପୁ ଗାଡ଼ି। ତାପରେ ଏଇଟା ଯାଉଛନ୍ ମେଡିସିନ ନେଇକେ ଭିତରେ। ବାପା ଯାଉଛନ୍। ଅଛ କିନି? ଅଛ କିନି? ଅଛ କିନି? ଡାକିଦି ହସ୍ପିଟାଲ। ଏନେ ବାପା କିନି ଅଛ। ଜେସିପି, ଜେସିପି। ହଁ, ବାବୁ କାନ୍ଦୁଛି। ଆଉ ଏଇଟା କଇଁ ଫୁଲ ଦେଖ ଫୁଟିଛେ, କେତେ ସୁନ୍ଦର। ମିମି। ଟିକେ କଢ଼ ହେଇଛେ, ଆଉ ଗୁଟେ ଫୁଟିଥିଲା। ଦେଖା ଦେଇଥି ମିମି ଥିବା, ମିମି। ଆଦେ। ମିମି। ଦେଖ। ଦେଖ। ମିମି ଥିବା, ମିମି। ହେଁ? ଦେଖ ସେ, ଦେଖ। ତାରପରେ ଏଇଟା ଆମେ ବାହାରି ପଲେଇ ଆସଲୁ। ଏଇଟା ବାହାରରୁ ମେଡିସିନ ଲେଖି କହିଥିଲୁ, ତ ବାହାରେ ଏଇଟା ଘିନଲୁ। ଆଉ ଏନ୍ତା ଆମର କିଛି ସାମାନ ଥିଲା ଘିନବାର୍, କପଡ଼ା କୁପଡ଼ି ଆଉ ଫେର୍ କିଛି ସାମାନ ଥିଲା, ତ ଘିନି ଘୁନା ସାରଲୁ। ଆଉ ଏଇଟା ଆମେ ପଲେଇ ଆସଲୁ ମଣ୍ଟୁ ହୋଟେଲ କି। ତାନୁ ଇନେ ବାବୁ ମିଠା ଖାଇବି କହେଲା, ତ ମିଠା ଘିନଲୁ। ମିଠା ଖାଇବୁ କେ? ମିଠା ଖାଇବି, ଖାଇବି ହଉଛି। ହଁ, ହେଟା ବି ଦେବେ। ହେଟା ତ ତାଙ୍କର ଦେବାର କାଲି ରଖିଛନ୍। ହଁ। ଏଇଟା ଚିକେନ ଚାଉମିନ ଗୁଟେ ଅର୍ଡର ଦେଇଥିଲୁ, ତ ଇନେ ଦେଲେ ଚିଠା ଗୁଟେ, ତ ଏଇଟାକେ ଇନେ ଆନିକରି ଦେଲେ, ଇନେ ଦେସନ୍। ଏଇଟା ମୁଇଁ ଦେଇଦେଲି, ଚିକେନ ଚାଉମିନ ଗୁଟେ ଆମେ ପାର୍ସଲ ନେଇଯିମୁ। ଚାରଟା ଭରି ଦେ ତ ସିଙ୍ଗଡ଼ା। ଭର ଚାରଟା। ଭଲସେ ହେଇଛେ, ଆଉ ଖାଉଛେ। ବ୍ରେଡ୍ ଖାଇବ ନା? ବରା ସାଙ୍ଗେ ଖାଇବ, ବରା। ଜିଲିପି ଘିନ। ଆଉ ଇନେ ହଜବେଣ୍ଡ ନାସ୍ତା କରବ କେଁ ବରା ସିଙ୍ଗଡ଼ା କହେଲେ, ବେଲେ ମୁଇଁ ନି ଖାଏଁ କହେଲି। ଆଉ ଏଇଟା ସାମ୍ନାଥି ଜିଲିପି ଥାଏ ବେଲେ ଜିଲିପି ଖାଏମୁ କହେଲି, ବେଲେ ଦୁଇଟା ଏଇଟା ମାଗିଦେଲେ। ତ ବସିକରି ନି ଖାଇନ, ଇନେ ଠିଆ ହେଇକରି ମୁଇଁ ଆଉ ବାବୁ ଖାଇଦେଲୁ। ବାବୁ, ଏଇ, ନେ। ତାପରେ ଆମର୍ ଚାଉମିନ୍ ବନୁଥାଏ ବେଲେ ଇନେ ଟିକେ ଅଟକିଥିଲୁ, ଟାକିଥିଲୁ। ଆଉ ଇଟା ମୁଇଁ ଜିଲିପି ଖାଇ ସାରଲି, ଏନେ ହାତ୍ ଧୁଇହେଲି। ଆଉ ସେ ସାଇଡ୍ ଆଡ଼େ ଦେଖ, ଏଟା ଗୁଟେ କେକ୍ ଦୁକାନ ଏ। ଏନେ କେକ୍ ମିଲସି, ଚକୋଲେଟ୍ ସବୁ କିଛି ମିଲସି ବାର୍ଥଡେର। JCB ଗାଡ଼ି ହେଟା କାଣା ଘିନି କହୁଛେ ଦେଖୁଛ? ହେଟା ଘିନି କହୁଛୁ। ତୁଇ ହେଡ଼େ JCB ଚଲାବୁ। ହଁ, ଆଜି ମା ଦେଖି। ଆ ଦେଖି, ଇଦି ଦେଖିଆ ମା। ହେଦେ ନି ଯାଉଁ, ଆ। ହେଟା ତୋର୍ ଖେଲନା ନୁହେଁ ବାବୁ। ଯେନ୍ JCBଟା ଠିଆ ହେଇଛେ, ସେଟାକେ ବାବୁ ମତେ ଆନିଦିଅ ବୋଲୁଥାଏ। ଆ ଦେ, ଇ ବଲ୍ ଖେଲମା, ବଲ୍। ଆ ଯା, ଯା, ଆମରଟା ନେମା। ଆଉ ଇଟା ଆମର୍ ଚାଉମିନ୍ ଦେଇଦେଲେ। ଏଖେନ୍ ଆମେ ଭାଗମୁ ଆମର୍ ଘରକେ। ହାଏ ବେଟା। ଇଦି ନାଇଁ। JCB ଗାଡ଼ି କାଁ ଦେଖୁଛ, ଏଦିନ କହୁଛେ। ଗାଡ଼ି ବସିଲେ ଯିମା ବେଟା। ଏ JCB ଗାଡ଼ି, ଗାଡ଼ିଥି ବସି କରି ଯିମା। ଗାଡ଼ି ବସି କରି ଯିମା ବେଟା। ହଁ, ଦେଖ ବାବୁ, ଦେଖ ବାବୁ, କେନ୍ତା ଗାଡ଼ିଥି ବସିଛେ ଦେଖୁଛୁ? ଆଉ ଘରେ ମୁଢ଼ି ସରି ଯାଇଥିଲା, ତ ଇଟା କହେଲେ ମୁଢ଼ି ଯୁଡ଼େ ନେଇଯାଉଁ। ବେଲେ ଫେର୍ ଇଟା ଆସ୍ଲୁ ଆମେ ଇଟା ମୁଢ଼ି ଦୁକାନେ। ଏଇନେ ଆମେ 50 ଟଙ୍କାର ମୁଢ଼ି ମାଗଲୁ ଆଉ ନେଇକରି ପଲେଇ ଆସ୍ଲୁ ଘରକେ। ଆଉ ଏଇଟା ଆମେ ଘର୍ ଆସିଗଲୁ। ଏଇଟା ବାବୁ ବଲ୍ ବ୍ୟାଟ୍ ଘିନଛେ ଦେଖ। ଯେନେ ମୁଇଁ ମୋର୍ ଫେନ୍ସି ସାମାନ୍ ଘିନଲି, ସେନେ ଏଇଟା ଥିଲା ବୋଲି ନାଇଁ ଘିନବି କହି କରି ରେନ୍ କଲା ବୋଲି ଘିନିଦେଲେ। ଆଉ ଏଇଟା ଆସ୍ଲା ଆଉ ଖେଲୁଛେ। ଆଉ ମୁଇଁ ବି ସବୁ ଆନିଥିଲି, ତେଲ୍, ସାମ୍ପୁ, କ୍ରିମ୍। ଆଉ ଏଇଟା ମିଠା ଖାଏସି ବହୁତ୍ଟେ। ବେଲେ ଏଇଟା ଆମେ ଗୁଲାବ୍ ଜାମୁନ୍ ଅଧା କେଜି ଆନିଥିଲୁ, ଆଉ ଏଇଟା ମୋର୍ ଚାଉମିନ୍। ଆଉ ଇ ସବୁ ମୁଇଁ ଘିନଲି ଆଉ ଆନିଥିଲି ଘରର୍ ସାମାନ୍ କିଛିଟା। ଏଇଟା ମଛର୍ ବି ବହୁତ୍ ଚାବ୍ସନ୍ ବୋଲେ ରାତି କେତେ ଅଗରବତୀ ଜାଲବ, ସରିଗଲେ ଫେର୍ ଚାବ୍ସନ୍ ବୋଲେ ଏଇଟା ମୁଇଁ ଗୁଟେ ଆନି ଯାଇଥିଲି ମେସିନ୍ ବାଲା। ଆନିଥିଲି, ଏଇଟା ଭିଡିଓ କରୁଥିଲି ବେଲେ ବାବୁ ଦେଖି ପକାଲା ଆଉ ଖାଇବି କହେଲା ବୋଲେ ତାନୁ ଫେର୍ ମୁଇଁ ଖୁଲି କରି ଦେଲି ତାକେ, ଦୁଇଟା ଖାଇଦେଲା। ଏଟା ଓସୋ ଏ, ଓସୋ ଏ। ଚଲ୍ ଦଉଛେଁ ରହ। ଧର୍। ଏଇଟା ଦେଖ କେନ୍ତା ଖାଏସି ମିଠା ଯେ। ଏଖିନି ଖାଇସାରି ଦେସି। ଗୁଟେ ଖାଇସାରଲା ଗୁଲାବ୍ ଜାମୁନ୍, ଆଉ ଦିନେ ଧୋବଟା ଆନିଥିଲୁ, ଧୋବ୍ ମିଠା ତ ସେଟା ବି ଥିଲାନ, ସେଥିରେ ଗୁଟେ ବି ଏଇଟା ଖାଇଦେଲା। ତାକେ ମିଠା ବହୁତ୍ ପସନ୍ଦ, ବହୁତ୍ ମିଠା ଖାଏସି। ଆଉ ଏଇଟା ଥିଲା ଚିକେନ୍ ଚାଉମିନ୍, ମୁଇଁ ଟିକେ ଖାଇଲି ଆଉ ତାହାକେ ଟିକେ ରଖିଦେଇଥିଲି, ଖାଇଲେ। ଆଉ ତାର୍ ପରେ ଏଇଟା ବାବୁ ଭାତ୍ ଭୁତି ଖାଇ ସାରଲା। ଏଇଟା ଖେଲୁଥାଇ, ତାକେ ଓସୋ ଖୁଆବାର୍ ଥାଏ, ଏଇଟା ଟିକେ ଖେଲଉଥିଲି। ଏଇଟା ବାବୁ ଭାତ୍ ଖାଇ ସାରିଦେଲାନ। ତାର୍ ପରେ ଏଇଟା ତାର୍ ମେଡିସିନ୍ ମାନେ ଆନିଥିଲି। ମେଡିସିନ୍। ଗୋଟେ ଭିଟାମିନ୍ ଦିଆ ହେଇଛେ। ଓ, ଏଟା ଗୋଟେ ବାହାରର୍ ମେଡିସିନ୍ ଲେଖି କହେଲେ ବୋଲେ ବାହାରଟା ଲେଖି ଦେଇଛନ୍। ଏଟା ନାକର ଡ୍ରପ୍ ଗୁଟେ ହେନେ ଭିତରେ ଦେଲେ, ଆଉ ଏଇଟା ତାର୍ କପଡ଼ା ଥି ଲଗାବାରଟା, ମାନେ ଛୁଆ ମନର୍ଟା ଏନ୍ତା କରସନ୍। ଏଇଟା ଗୋଟେ ମେଡିସିନ୍ ଗରମ ପାନିରେ ମିଶାବାରଟା। ଏଇଟା ଘିନିଛନ୍ ବାହାରେ। ଏଇଟା ଭିତରେ ଦେଇଛନ୍, ଏଇଟା ବି ଭିତରେ ଦେଇଛନ୍। ବାବୁ, ଅଛୁ ନି ଖାଉ? କଣ ଜି? ଜୁଜୁ କେନା ଛାଡ଼ବା? ହଁ? ଚିଚା ପୁଛି ଦେ ତ ତୋର୍। ତୋର୍ ଚିଚା ଟିକେ ପୁଛି ଦେ। Very good. ତାପରେ ଏଇଟା ମେଡିସିନ୍ ଖାଇ ସାରଲା ଆଉ ଶୋଇବାର୍ ଲାଗି ହଉଥାଏ। ତ ଭିଡିଓଟା ଏତିକି ଥିଲା। ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ତ ଫିର୍ ଭେଟ୍ ହେମା ଗୁଟେ ନୂଆ ଭିଡିଓ ସାଙ୍ଗେ।